ସମସ୍ତ ଚାଷୀ ଭାଇମାନକେ ଜୁହାର ଓ ଆପଣମାନକର୍ ଲାଗି ଆଜି ଗୁଟେ ମୁଇଁ ନୂଆ ଭିଡିଓ ଆନିକରି ଆଇଛେଁ, ଯେନ୍ଟା କି ଆପଣମାନେ ଧାନ୍କେ ଦେଖି ପାରୁଥିବେ, ଧାନ୍ର ପୋଜିସନ୍ କାଣା ଅଛେ ଓ ତାର୍ ପ୍ରୋବ୍ଲେମ୍ କାଣା ଅଛେ, ଆପଣମାନେ ଧାନ୍କେ ଦେଖିକରି ବି ଆପଣମାନେ ଭଲସେ ଜାଣି ପାରୁଥିବେ। ମୁଇଁ ଦେଖୁନ୍, ଆପଣମାନକେ ମୁଇଁ ଦେଖଉଛେଁ, ଏ ଧାନ୍ କେନ୍ତା ଦିଶୁଛେ ଦେଖୁନ୍, ଯେନ୍ଟା କି ପତର୍ ଲାଲ୍ ଲାଲ୍ ହେଇଯାଇଛେ, ପତର୍ ଦାଗ୍ ହେଇଛେ ଓ ପତର୍ ପୁଡ଼ି ପୁଡ଼ି ଯାଉଛେ। ଇଟା ଯେନ୍ଟା କି ବ୍ୟାକ୍ଟେରିଆରୁ ଇ ପ୍ରୋବ୍ଲେମ୍ ଯେନ୍ଟା କି ହଉଛେ, ଯେନ୍ଟା କି ଆମର୍ ଅଗଷ୍ଟରୁ ସେପ୍ଟେମ୍ବର ମାସ୍ ଭିତରେ 25ରୁ 30 ଡିଗ୍ରୀ ସେଲସିୟସ୍ ଯେନ୍ ତାପମାତ୍ରା ହଉଛେ କି ଯେନ୍ଟା ଖରା ଯେନ୍ଟା ହଉଛେ, ସେଥିର୍ ଲାଗି ବି ପ୍ରୋବ୍ଲେମ୍ ସବୁ କିଛି ହଉଛେ। ଆପଣ ଓ 2 ନମ୍ବର ହଉଛେ ଲଗାତାର ବର୍ଷା ହେବା ଓ ବର୍ଷାରୁ ଜୋର୍ ବର୍ଷା ହେବା, ସେଥିର୍ ଲାଗି ବି ପ୍ରୋବ୍ଲେମ୍ ଦେଖାଯାଏସି। ଓ 3 ନମ୍ବର ପଏଣ୍ଟ ହଉଛେ ଧାନ୍ କ୍ଷେତ୍ରେ ଆପଣମାନେ ଅଧିକ୍ ପାଏନ୍ ନି ରଖବାର୍ ଅଛେ, ପାଣି ଅଧିକ୍ ଅଛେ, ସେଥିର୍ ଲାଗି ବି ଇ ପ୍ରୋବ୍ଲେମ୍ ରହେସି। ଓ 4 ନମ୍ବର ପଏଣ୍ଟ ହଉଛେ ଅଧିକ୍ ଆପଣମାନେ ୟୁରିଆ ସାର୍ ନି ଦେବାର୍ ଅଛେ। ଅଧିକ୍ ୟୁରିଆ ସାର୍ ଦେବେ, ଯେନ୍ଟା କି ନାଇଟ୍ରୋଜେନ୍ ଅଧିକ୍ ପଡ଼ବା, ସେଥିର୍ ଲାଗି ବି ଆପଣମାନକର୍ ଧାନ୍ ପ୍ରୋବ୍ଲେମ୍ ରହେବା। ଓ ଆପଣଙ୍କର୍ କ୍ଷେତ୍ରେ ଅଧିକ୍ ପବନ୍ ଓ ଅଧିକ୍ ବର୍ଷା ହେଲେ ବି ଇ ପ୍ରୋବ୍ଲେମ୍ ଦେଖାଦେସି, ଯେନ୍ଟା କି ଧାନ୍ ପତର୍କେ ପତର୍ ଯେନ୍ଟା ପିଟି ହେବା, ସେଥିର୍ଲାଗି ଇ ବ୍ୟାକ୍ଟେରିଆ ହେସି। ସେ ପତ୍ରପୋଡ଼ା ରୋଗ୍ ଲାଗି ଆଜି ନୂଆ ମେଡିସିନ୍ଟେ ଆନିକରି ଆସିଛେଁ, ଯେନ୍ଟା କି ଟେପ୍ଟୋସାଇକ୍ଲିନ୍। ଓ ତାର୍ କମ୍ପୋଜିସନ୍ କାଣା ଅଛେ ଜାନମା, ଓ ରେଟ୍ କାଣା ଲାଗୁଛେ, ଓ ଆପଣମାନେ ଡ୍ରାମ୍ ପିଛା କେତେ ପକାବେ, କଣ୍ଟିନ୍ୟୁ ଭିଡିଓରେ ରହୁନ୍। ଷ୍ଟେପ୍ଟୋସାଇକ୍ଲିନ୍ ଯେନ୍ଟା କି ଆଣ୍ଟିବାୟୋଟିକ୍, ଓ ତାର୍ କମ୍ପୋଜିସନ୍ ଜାନମା ବଲେ ଷ୍ଟ୍ରେପ୍ଟାମାଇସିନ୍ ସଲଫେଟ୍ 90% ଅଛେ, ପ୍ଲସ୍ ଟେଟ୍ରାସାଇକ୍ଲିନ୍ ହାଇଡ୍ରୋକ୍ଲୋରାଇଡ୍ 10% ଅଛେ, ଯେନ୍ଟା କି ଆପଣମାନକେ ଗୁଟେ ପକେଟ୍ ପିଛା 10 ପିସ୍ ରହେବା ଓ ଆପଣକେ ଏକ୍ସଟ୍ରା ଏକ୍ସଟ୍ରା ପକେଟ୍ ମିଲବା, ଓ ଯେନ୍ଟା କି ଆପଣମାନକର୍ ଲାଗି ଗୁଟେ ପକେଟ୍ରେ 6 ଗ୍ରାମ ରହେବା। ଓ ଆପଣମାନେ ଗୁଟେ ଡ୍ରାମ୍ ପିଛା ଯେନ୍ଟା କି 15 ଲିଟର ପାନିରେ ଆପଣମାନେ 1.5 ଗ୍ରାମ ଇ ମେଡିସିନ୍କେ ପକେଇ ପାରବେ। ଓ ତାର୍ ପକେଟ୍ ହିସାବେ ରେଟ୍ ଦେଖମା ବଲେ 50 ଟଙ୍କା ଗୁଟେ ପିସ୍କେ ଆସ୍ବା। ଓ ଆପଣମାନେ ଇ ମେଡିସିନ୍କେ ଆପଣମାନେ ଉଞ୍ଜା ମେଡିସିନ୍ ସହିତ ବି ଆପଣମାନେ ମିଶେଇ କରି ମାରି ପାରବେ। ଆପଣମାନେ କେନ୍ ଜାଗାରେ ୟୁଜ୍ କରବେ ସେ ବିଷୟରେ ଟିକେ ଜାନବାର ଅଛେ, ଯେନ୍ଟା କି ଧାନ୍ ଚାଷ୍, ମକା ଚାଷ୍, କପା ଚାଷ୍, ଗହମ ଚାଷ୍, ଟମାଟୋ, ମରିଚ୍, କୋବି, ଏନ୍ତା ଫଳ ଜାତୀୟ ଚାଷ୍ରେ ଆପଣମାନେ ଇ ମେଡିସିନ୍କେ ୟୁଜ୍ କରିପାରବେ। ଓ ଯଦି ଆପଣମାନକେ ଇ ଚାଷୀର୍ ଭିଡିଓ ଆପଣମାନକେ ଭଲ୍ ଲାଗୁଛେ, ଜରୁର କମେଣ୍ଟ କରବେ। ନମସ୍କାର।